ଆମର୍ ମା ଲକ୍ଷ୍ମୀଙ୍କୁ ବି ଦର୍ଶନ କରିଦଉଁ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଜି ହେଇଗଲାନ ଆମର୍ ଗୁରୁବାରର ଆଜି 3 ନମ୍ବର ପାଲି। ଆଉ ଇହାଦେ ଦେଖୁନ୍ 5:30 ବାଜିଛେ, ପୂଜା ପୂଜି ସବୁ ସରଲାନ। ଆଉ ଦେଖୁନ୍, ଆଜି ଗୁଟେ ଆପଣମାନଙ୍କୁ ବଢ଼ିଆ ଜିନିଷଟେ ଦେଖଉଛେ। ଆଜି ଆମର୍ କୁନୁ ଲକ୍ଷ୍ମୀ ବି ନିକେ 4 ବଜେ ଉଠିକି ରେଡ଼ି। ହ୍ୟାଲୋ କରିଦେ ବେଟା। ହେନ୍ତା କରସନ୍ ମୁହଁକେ। ଆଉ ନିକେ ମୁଇଁ ଯେନ୍ତା ଉଠଲି, ଲାଇଟ୍ ଜଲାଲି କିନି, ସେତେବେଲୁ ଉଠଲାନ ଯେ ତଲ୍ ଉପର୍, ତଲ୍ ଉପର୍, ପଛେ ଆଘେ, ପୁରା ବାହାରକେ ପୂଜା ଯେନ୍ କରିଥିଲି, ବାହାରକେ ଯାଉଛେ, ଉପରକେ ଯାଉଛେ, ତାର୍ ଫୁରସତ୍ ନାଇଁ ନା ବେଟା। ଧନ, ଆଜି ଜଲ୍ଦି ଉଠିଗଲାନ। ଆଉ ତୁଇ ଦାଇ ନି କରୁନ ଆରୁ? ଚଲ୍ ଯିମା ତଲେ, ରାନ୍ଧୁ ରାନ୍ଧୁ କର୍ମା, ଚଲ୍। ଖାଲି ଫୋନ୍ ଦେଖୋଗି? ହଁ, ଚଲ୍। ତ ଚାଲୁ, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ପୂଜା ପୂଜି ତ ସରଲାନ, ତାପରେ ରନ୍ଧା ବଢ଼ା ଟାଇମ୍। ତଲେ ବେଲେ ଗଲା ପାଲି ତ ନାନୀ ବସେଇଥିଲେ, ଆଉ ଏଥର ମା ଠିକ୍ ଅଛନ୍ ବେଲେ ମା ବସାବେ କି ନାନୀ ବସାବେ କିଏ ଜାଣେ, ତ ତଲକେ ଗଲେ କି ଜଣା ପଡ଼ବା। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଏଇଟା ଦେଖୁନ୍, ଏଇଟା ମୁଇଁ ରାତିରେ ଏଇଟା ଝୁଟି କାଟିଥିଲି, ଆଉ ଟିକେ ଟିକେ ନ କରିଥିଲି, ଆଉ ବେଶୀ ତ ନି କରି, ପୂଜା ପୂଜି ସାରିଲିନ। ଯିମା, ଚାଲ, କଲେ କଲେ ଚାଲ। ଆଉ ଇଆଡ଼େ ଆଉ ନି କାଟିନ କିଛି। ଯୋଉ ତଲକେ ଯିମା, ଏଇଟା ତଲେ ମା ଏଇଟା ଇହାଦେ ଲକ୍ଷ୍ମୀ ବସାବେ ନି ବସାବା, ତଲେ ପୂଜା ପୂଜି ଫୁଲ ଫୁଲା ଏଇଟା ସବୁ ଅଧା ରଖିଦେଇଥିଲି। ତ ଚାଲୁନ୍ ଯିମା। ଆଉ ଫଲମୂଲ ବି ଯେନ୍ ଆନିଥିଲେ ଅଧା ଥିଲା। ଚଲୋ। ତ ଏଇଟା ଆମର୍ ଝୁଟି ଦେଖୁନ୍। ଇହାଦେ କାମ୍ ଧାମ୍ ସବୁ ସରଲା। ଏଟା ଉପରର୍। क्या? ତ ଇଟା ଦେଖୁନ୍, ଇଟା ନିକେ ଆମର୍ ସବୁ କାମ୍ ଧାମ୍ ସରଲା, ରନ୍ଧା ବଢ଼ା ସରଲା। ତାପରେ ଇଟା ନିକେ ଉପରେ ଟିକେ ମୁଇଁ ଭୋଗ ଲଗେଇ ଦେସି, ଆମର୍ ଯାହା ବି ଖିରି ପିଠା ହେଇଥିସି। ଆଉ ତଲେ ତ ଆମେ ସବୁ ଭୋଗ ଲଗାସୁଁ, ବାକି ଇଟା ଖାଲି, ଆଜି ଯେହେତୁ ମଡ଼ା ପିଠା ସବୁ ହେଇଛେ, ତ ହେଟା ଲକ୍ଷ୍ମୀ ମାନେ ଆଉ ଇଆଡ଼େ କାହ୍ନାନେ ଭୋଗ ଲଗେଇ ଦେଇଛେ। ଦେଖୁନ୍, ଆଜି ପୁରା ବହୁତଟେ ଫୁଲ୍ ଆନିଥିଲେ, ତ ପୁରା କେତନି କେତେ ଫୁଲ୍ ମଖେଇ ବି ନି ପାରଲେ। ବେଲେ ନିକେ ହେଟା ତଲେ ସବୁ ଥୁଇ ଦେଇଛେ। କେନ୍ କେତେ ହେଲେ ଫୁଲ୍ ମଖାବି, ମାଲ୍ ଗନ୍ଥିକରି ଟାଇମ୍ ନି ନ ଇହାଦେ। ବେଲେ ଇହାଦେ ଏଟା ଦେଖୁନ୍, ପୂଜା ପୂଜି ସବୁ ସରଲା। ଆରୁ ତଲେ ରିସା ହେଟା ନିକେ ମୋବାଇଲ୍ ଦେଖୁଛେ, ତଲେ ମହାପୁରୁକେ ଦେଖିଲେ ଦେଖୁତା ବି ଲାଗୁଛେ ପୁରା। ବେଲେ ଇଟା ନିକେ କେତେ ସୁନ୍ଦର ଦିଶୁଛନ୍ ମୋର୍ ମହାପୁରୁ ମାନେ ଆଜି। ଦେଖୁନ୍ କେତନି କେତେ ଫୁଲ୍, ଆଉ ଫୁଲ୍ ମାଲଟେ ଗନ୍ଥିଥିଲେ ହେଇଥିତା, ଟାଇମ୍ କାଇଛେ, ନାଇହେଲେ ନିକେ ମସ୍ତ ଦିଶଥିତେ। ଆଉ ଆମର୍ ମା ମଙ୍ଗଳାଙ୍କର ଫଟୋ ଯେନ୍ ଅଛି ନିକେ, ଆମର୍ ଭାଞ୍ଜି ଏତେ ପସନ୍ଦ କରସନ୍, ଆଉ ଯେବେ ବି ବଲାଙ୍ଗୀର, ଭୁବନେଶ୍ୱର ଆସିଲେ ମୋର୍ ଲାଗି ଗୁଟେ ହେନ୍ତା ଫଟୋ ଗୁଟେ ଆନିଦେବ ବୋଲସନ୍, ଆଉ ପୁରା ଦେଖିଲେ ନିକେ ବହୁତ ଖୁସ୍ ଲାଗ୍ସି ବୋଲସନ୍। ଆଉ ପୁରାପୁରି ରିଏଲ୍ ବାଗିର୍ ଆମର୍, ଆମେ ଯେତେବେଲେ ନିକେ ଦୁର୍ଗା ପୂଜା ବେଲେ ନିକେ ଇ ଫଟୋକେ ନେଇକିରି ଆମେ ପୁରାପୁରି ଦୁର୍ଗା ପୂଜା ଟାଇମ୍ରେ ପ୍ରତିଷ୍ଠା କରିକରି ଆମେ ଇ ଫଟୋ ଆନିଥିଲୁ। ଆଉ ପୁରାପୁରି ସଦ୍ୟ ମା ମଙ୍ଗଳା ବାଗିର୍ ଲାଗସନ୍ ପୁରାପୁରି। ଆଉ ଇଟା ଦେଖୁନ୍, ଆଜି କାଣା କାଣା କରାହେଇଥିଲା। ଆଜି ନିକେ ଇଟା ମଡ଼ା କରାହେଇଥିଲା, ତାପରେ ପୁରୀ, ତାପରେ ମାଲପୁଆ କରାହେଇଥିଲା, ଆଉ ସିଝା ମଣ୍ଡା ଆଜି ବନେଇଥିଲୁ ବାସ୍ନା ଚାଉଲର। ଆଉ ନିକେ ଇଟା ଦେଖୁନ୍, ଇଟା ହେଲା ଖିରି, ଆଉ ରନ୍ଧା ବଢ଼ା ଚାଲିଛେ ସବୁ ହେଟା। ଆଉ ଭୋଗ ବି ଆମେ ଦେଖୁନ୍, ବେଲେ ଯେହେତୁ ବାପା ଆମର୍ ଖାଏସନ୍ 7 ବଜେ, ବେଲେ ଆମେ ନିକେ ପହେଲା ଯାହା ବି ଖିରି, ପୁରୀ ଆଉ ଯାହା ବି ପିଠା ପଣା ବନା ହେଇଥିସି, ସେଟା ଆମେ ଭୋଗ ଲଗେଇ ଦେସୁଁ। ତାପରେ ଅନ୍ନ ଭୋଗ ଆମେ ଲାଷ୍ଟରେ ଫେର୍ ଲଗାସୁଁ। ଆଉ ଇଟା ଦେଖୁନ୍, ରନ୍ଧା ବଢ଼ାରେ ଆଜି କାଣା କାଣା ହେଇଛେ ଯେ, ଇଟା ହେଲା ଭାଜି ଶାଗ୍, ତାପରେ ଇଟା ନିକେ ଫୁଲକୁବି ଆଲୁ ତରକାରୀ, ଇଟା କାଜୁ, ମଗଜ ସବୁ ଦେଇ ଦୁଆ କରି ଇଟା ବନେଇଛୁଁ। ଆଉ ଇଟା ନିକେ ସେମି ବେସାର, ସେମି, ବାଇଗନ୍ ଆଉ ଧନିଆ ପତର୍, ସୁରସୋ ବାଟି କରି ଇଟା ବନା ହେଇଛେ। ଆଉ ଇଟା ଘି ବାଲା ଆମର୍ ଦେଶୀ ମୁଗ୍ ଦାଲ୍, ଆଉ ହାଡ଼େ ଆମିଲ୍ ରନ୍ଧା ହେଇଛେ। ଆମିଲ୍ କେତେ ଫେଭରେଟ୍ ହେଇଥିବା ଭାବି ପାରୁଥିବେ ଦେଖିକରି କ୍ୱାଣ୍ଟିଟି, କେତେ ଲୋକ୍ ଅଛୁଁ, କେତେ ଆମିଲ୍ ରନ୍ଧା ହେଇଛେ। ବେଲେ ଏତ୍କିଟେ ଇଟା ଆମିଲ୍ ରନ୍ଧା ହେଇଛେ ଆଜି। ପୁରାପୁରି ପାଚଲା ମାଖନ୍ ଦେଇକରି ଆମିଲ୍ ନାନୀ ରାନ୍ଧିଛନ୍ ଆଜି। ଆଉ ଆମିଲ୍ ରାନ୍ଧବା ଡ୍ୟୁଟିଟା ନାନୀ, ନାନୀ ଭଲ୍ ଆମିଲ୍ ରାନ୍ଧସନ୍। ଆଉ ଇଟା ଦେଖୁନ୍, ଇଟା ତ ଖିରି ମୁଇଁ ଆପଣମାନଙ୍କୁ ଆଗରୁ ଦେଖେଇ ଏକା ଥିଲି। ଆଉ ଇଟା ମା ଇଟା ନିକେ ଭୋଗ ଲଗେଇ ସାଇଲେନ ଦେଖୁନ୍, ଆଉ ପୂଜାପୂଜି ବି ସବୁ ସରଲା। ତ ମୁଇଁ ଇହାଦେ ଉପରକେ ଟିକେ ଯିମି ଆଉ ଲକ୍ଷ୍ମୀ ପୁରାଣ ଟିକେ ପଢ଼ମି। ଆଉ ମାମୁନ୍ ନିକେ ଦେଖୁନ୍ 4 ବଜେନୁ ଉଠିଛେ, 4 ବଜେନୁ ଉଠିକରି ନିକେ ଫେର୍ ଶୁଇ ପଡ଼ଲାନ। ତଲର୍ ସବୁ ପୂଜାପୂଜି ସବୁ ସରଲା, ଭୋଗ ଭୁଗା ଲଗେଇ ସାରଲୁନ, ରନ୍ଧାବଢ଼ା ବି ସରିଗଲା। ତାପରେ ମୁଇଁ ଇଟା ଉପରକେ ପଲେଇ ଆସିଛେଁ, ଆଉ ଇଟା ଲକ୍ଷ୍ମୀ ପୁରାଣ ପଢ଼ବାର୍ ଲାଗି। ଆଉ ଇହାଦେ ଆଉ ରିସା ନିକେ ଆଜ୍ ଜଲ୍ଦି ଯେନ୍ ଉଠିଥିଲା, ସେ ନିକେ ତଲେ ହେଟା ଶୁଇ ପଡ଼ିଛେ। ଆଉ 12-1 ବଜେ ତକ୍ ସେ ଆମର୍ ମହାରାଣୀ ବି ନାଇଁ ଉଠନ୍। ତ ଇହାଦେ କିଛି ବି କାମ୍ ନିନ। ଆଉ ଇସା ତ ଯାଇଛେ ସ୍କୁଲ, ତ ମୁଇଁ ଇହାଦେ ଲକ୍ଷ୍ମୀ ପୁରାଣ ଟିକେ ପଢ଼ସି। ଆଉ ତାପରେ ଫେର୍, ତାପରେ ଏଟା ପଢ଼ୁନ୍ ପଢ଼ୁନ୍ ଏକା ନିକେ ଘଣ୍ଟେ 1.5 ଘଣ୍ଟା ହେଇଯାଏସି। ତ ଇହାଦେ ନିକେ 9:30 ପାଖାପାଖି ହେଇଗଲାନ। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଇହାଦେ ଦେଖୁନ୍, ଇହାଦେ ପଢ଼ି ସାଇଲି। ଆଉ ମୁଇଁ ଯେତେବେଲେ ବି ବହି ପଢ଼ସି, ଯେନ୍ ବି ବହି ପଢ଼ସି, ମତେ ଟିକେ ବହୁତ ଇମୋସନାଲ୍ ଲାଗିଯାଏସି। ବେଲେ ବୋଲସନ୍, ଇହାଦେ ଘଣ୍ଟେ ଲାଗଲା, 10ରୁ ପଢ଼ଲି ଯେ 11, ଘଣ୍ଟେ ଲାଗଲା। ଆଉ ଇହାଦେ ସରଲା। ତାପରେ ରିସା ହେଟା ଶୁଇଛେ ତାଲି, ମାନେ ଏମାନଙ୍କର୍ ଲାଗି ଖାଇବାରଟା ରନ୍ଧା କରି ରଖିଦେଇଥିଲି, ଆସିକରି ଗାଧେଇ ଗୁଧାଇ କରି ଖାଇ ଖୁଆ କରି ଗଲେନ। ତ ଏତେ ଶାନ୍ତି ଲାଗ୍ସି ନି କହୁନ, ପୁରାପୁରି। ସତେ ବି ଯେନ୍ ବି ବହି ପଢ଼ବେ, ମହାପ୍ରଭୁ ବହି ମାନେ ଯେନ୍ ମନ୍ତ୍ର ହଉ, ଯାହା ବି ହଉ, ଏତେ ଶାନ୍ତି ଲାଗ୍ସି ପୁରା ନି କହୁନ। ପୁରାପୁରି ଯେତେ ବି ଜୀବନରେ ଦୁଃଖ ଥିବା କିନି, ସେଟା ମାନେ ସବୁ ସୁର୍ ପଡ଼ିଯାଉଥିବା ସେ ଟାଇମ୍ରେ। ବେଲେ ମତେ ଆଉ କହେମି, ଆଉ ମତେ କନ୍ଦା ଲାଗିଯାଉଛେ। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆର୍ ମୋର୍ ଦୀପ ଦେଖୁନ୍ ଜଲୁଛେ ତାଲି। ଆଉ ଆଜି ମୋର୍ ମହାପ୍ରଭୁ ମାନେ କେତେ ସୁନ୍ଦର ଦିଶୁଛନ୍। ଆଉ ଆଜି ନିକେ ଆମର୍ ତଲେ ନିକେ ମା ଲକ୍ଷ୍ମୀ ବସାଲେ। ଗଲା ପାଲି ତାଙ୍କୁ ଜର ଆନୁଥିଲା, ବେଲେ ନାନୀ କରିଥିଲେ, ଆଉ ଇ ପାଲି ମା ବସାଲେ। ତ ଆଜି ଆମର୍ ଦେଖୁନ୍ କାଣା କାଣା ହେଇଥିଲା, ଯେନ୍ଟା କି ଆପଣମାନଙ୍କୁ ମୁଇଁ ଦେଖେଇଥିଲି। ଆଉ ଏଇଟା ତ ଭାତ୍। ଆଜି ଆମେ ସିଝା ମଣ୍ଡା ବନେଇଛୁଁ। ସିଝା ମଣ୍ଡା ଆଜି ତ 3 ନମ୍ବର ପାଲି ଯେହେତୁ ପିଠା ମଣ୍ଡା ବନାସନ୍। ଆଉ ଏଇଟା ପୁରୀ ମାଲପୁଆ କରାହେଇଥିଲା। ଆଉ ଇଆଡ଼େ ଭାଜି ଶାଗ୍, ଆଉ ଏଇଟା ଡାଲି, ଆଉ ସେମି ତରକାରୀ, ଆମ୍ବିଲ୍, ଖିରି, ଆଉ ଫୁଲକୋବି ଆଲୁ ତରକାରୀ। ଆଜି ରାତି ଆଉ କିଛି ନି ରାନ୍ଧିନ। ଆଉ ଏଟା ତଲୁ ଆନିଛେ, ସକାଲ ଯେନ୍ ତରକାରୀ ଥିଲା, ଆରୁ ଆଉ ଏଟା ଖିରି ଆଉ ପୁରୀ କରିଦେଲୁ ଖାଲି। ଆଉ ଏଟା ଭିଡ଼ିଓ ବନାବାଟା ପାସରି ଦେଲି। ଆଜି ଗୁଟେ ଜାନିଛନ୍ କେତେ ବଢ଼ିଆ ଚମତ୍କାର ଗୁଟେ ହେଲା ଯେ ଦେଖୁନ୍, ଇହାଦେ ନିକେ ମୋର୍ ଇ ଚେନ୍, ଏବେ ଏଟା 2-3 ଦିନ ହେଲା ପିନ୍ଧିଥିଲି, ଆଉ ବୋଲଛନ୍ ଇହାଦେ ଖୁଲି କରି ନିକେ ଝୁଲୁଛି। କେନ୍ତା କରି ଭଗବାନ ଦୟାରୁ ଆଜି ମୁଇଁ ଜିମ୍ ବି ଯାଇଥିଲି, ଏତ୍କି ଦିନ ପରେ ଜିମ୍ ଯାଇଥିଲି, ଆର୍ କେନ୍ ଆଡ଼େ ଭଗବାନ ମା ଲକ୍ଷ୍ମୀ ଦୟାରୁ କି ନାଇଁ ପଡ଼ି ଯେ କିଛି। ଦେଖୁନ୍, ମା ଲକ୍ଷ୍ମୀର ବହୁତ ବଡ଼ ଆଶୀର୍ବାଦ ମୋର୍ ଉପରେ ଅଛେ। ଆଉ ଇ ପାଲି ନିକେ ଗୁଟେ ବି ଗୁରୁବାର ମୋର୍ ଖଣିଆ ବି ନାଇଁ ହୁଏ। ଆଉ ଏଟା ଚେନ୍ ବି ନିକେ ମୋର୍ ବେକେ ଝୁଲୁଥିଲା, ଆଉ ପୁରା ମୁଇଁ ଦେଖିଦେଲି ଇହାଦେ। ଆଉ ମତେ ପୁରା ନି କହନା ଯେନ୍ ଡର୍ ଲାଗଲା। ଇ ସୁନା ଯେନ୍ ରେଟ୍ ଅଛେ ନିକେ, ପୁରା ସବୁ ସାଇତି କରି ପୁରା ରଖି ରୁଖା ଦେଇକରି ଆର୍ ନି ପିନ୍ଧବାର୍ କଥା ଏକା, ଗ୍ୟାରେଣ୍ଟି ପିତଲ୍ କରିକରି ପିନ୍ଧବାର୍ କଥା। ତ ଇଟା ମୁଇଁ ଇସା ଖାଇମି ବୋଲଛେ, ଇସାକେ ଏଟା ଦୁଇ ତିନିଟା ପୁରୀ ଦେଇଦେମି। ଆଉ ଇମାନେ ଆସ୍ଲେ ଖାଇବେ। ମତେ ତ ବୋଲଛନ୍ ଭଲ୍, ମୁଇଁ ତ ବଞ୍ଚିମି କି ନି କେ ଜାନେ, ମରମି କି ବଞ୍ଚିମି କେତେବେଲେ, ମୋର୍ ଦେହି ଭଲ୍ ନାଇଁ ରହେବାର୍। ଇଟା ଯେ ନିକେ ଖାସି ହଉଛେ ଯେ ହଉଛେ, ଇହାଦେ ଫେର୍ ସିରପ୍ ଗୁଟେ ଅନେଇ କରାଲି। ଆରୁ ନିକେ ହେଟା ଇହାଦେ ହେଟା ଖିରି ଟିକେ ଖାଇଲି, ଖାଲି ଖିରି ଟିକେ ଖାଇଲି ଆରୁ ଉଷ ଖାଇମି ଯାଉଛେ। ଖାସି ଖାସି କରି ମରିଗଲି। ମୋର୍ ହେନ୍ତା ହେସି, ଜର୍ ଆନବା କି ନି, ଜର୍ ଆନବା କି କାଣା ଗୁଟେ ପ୍ରୋବ୍ଲେମ୍ ହେଲା, ଲାଷ୍ଟରେ ଖାସି ହେବା। ଏନ୍ତା ଖାସି ହେବା ଯେ ନିକେ ପୁରା ଚାରିଟା ସିରପ୍ ସରବାର୍ ତକ୍ ନିକେ ହଉଥିବା ଯେ ହଉଥିବା ନୁ। ଏତେ ଟେନସନ୍। ସକାଲର୍ ଫୁଲକୁବି ଆଲୁ ତରକାରୀ ଏକା, ଆମିଲ୍, ଦାଏଲ୍ ସବୁ ଥିଲା, ଗୁର୍ଦୁଟେ ଆଜି ରାନ୍ଧି ଦେଇଥିଲୁ। ବେଲେ ଦାଦା ହେଟା ଖାଇଲେ, ଭାତ୍ ଖାଇଲେ। ମାମୁନ୍ ଶୁଇ ପଡ଼ିଥିଲା। ଆଜ୍ ଦୁଇପହର ଯାକର୍ ନାଟ୍ କରିଛେ, ଦୁଇପହର ଯାକର୍ ନାଟ୍ କରିଛେ। ସକାଲେ ଜଲ୍ଦି ଉଠଲା, ତାପରେ 10ରୁ 1 ବଜେ ତକ୍ ଶୁଇଦେଲା, ତାପରେ ବୋଲସନ୍, ତାପରେ ଆର୍ ନି ଶୁଇଲାନ ଦୁଇପହର ଯାକର୍। ବେଲେ ଇହାଦେ ଶୁଇ ଦେଇଛେ, ଇହାଦେ ଉଠିକି ଖେଁ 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 କରୁଛେ। ଆଉ ଏଟା ସିରପ୍ ଆନିଦେଲେ, ତ ମୁଇଁ ସିରପ୍ ଟିକେ ପିଇମି ଆଉ ମହାରାଣୀକେ ଖାଇବାରଟା ନେଇ ଦଉଛେଁ।